ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆର୍ ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ ପୁରୁଣା ଆମ ଚ୍ୟାନେଲ୍ରେ ଜୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଭିଡ଼ିଓଟା କଣ୍ଟିନ୍ୟୁ କରିଥାଉଁ। ଆଉ ଇଟା ହଉଛେ ସକାଳ ଟାଇମ୍, ସବୁଆଡ଼ର ବହ୍ନା ଚତ୍ରା ସରଲାନ ଆର୍ ପଜାଡ଼ର କାନ୍ଥିକି ଟିକେ ମୋର୍ ଦେଖୁନ୍ ତ ଖରା ବି କଲାନ। ଆଉ ଇଟା ମୁଇଁ ଆଜି ଆପଣମାନଙ୍କର ସାଙ୍ଗେ ଗୁଟେ ବଢ଼ିଆ ଜିନିଷଟେ ସେୟାର କରମି। ଆଉ ଆପଣମାନେ ଜାନିଛନ୍ କି କାଣା ଯେ, ମତେ ସିଓର କମେଣ୍ଟ ବକ୍ସରେ ବତାବେ, ଯେନ୍ଟା କି ଘୁମରି ଛାଲାର ଉଷୋ ମେଡିସିନଟା। ତ ଇଟା ଦେଖୁନ୍, କୁଇଲିକେ ମୁଇଁ ସେଟା କରିଥିଲି ଭିଡ଼ିଓ, ବାକି ନାଇନ। ଆମର ଷ୍ଟୋରେଜ୍ ଫୁଲ୍ ହେଇଯାଉଛେ କିନି, ତ ହେଥିର୍ଲାଗି ଡିଲିଟ୍ ହେଇଯାଉଛେ। ତ ଇଟା ଦେଖୁନ୍, କୁଇଲିକେ ମୁଇଁ ଧୁଇକରି ଇଟା ବାଟୁଛେଁ। ଆମ୍ ଯେନ୍ ଖାଉଛୁ ନାଇଁ କେଁ, ତାର୍ ଭିତରର୍ କୁଇଲିଟା, କୁଇଲି ବେଲେ ତ ସମସ୍ତେ ଜାନିଥିବେ, ହେ କୁଇଲିକେ ନାଇଁ କେଁ ଇଟା ମୁଇଁ ବାଟୁଛେଁ। ଆଉ ଇଟା ବାଟିକରି ଏନ୍ତା ଗାଧବାର୍ ଆଗରୁ, ଅଧା ଘଣ୍ଟା ଆଗରୁ କି 10-15 ମିନିଟ୍ ଆଗୁ ତାମାନେ ମାଖିକରି ତାପରେ ଯାଇକରି ଗାଧବେ। ତ ଏନ୍ତା ଯଦି କଲେ ନାଇଁ କେଁ ଇ ବର୍ଷ, ତ ଆରେ ବର୍ଷ ଟିକେ ଟିକେ କରି ନାଇଁ କେଁ ଆଉ କେଭେ ବି ଘୁମରି ନାଇଁ ହୁଏ। ତ ଏନ୍ତା ଇ ଉଷୋଟା କରି ଦେଖୁନ୍, ଯେନ୍ମାନକୁ ଘୁମରି ହଉଛେ ବହୁତଟେ। ତ ମତେ ତ କେତେଟେ ହଉଥିଲା, ମୁଇଁ ମାଖିଛେଁ ବୋଲିକରି ମୁଇଁ ଆଜି ଆପଣମାନଙ୍କର ସାଙ୍ଗେ ବି ସେୟାର କରୁଛେଁ ଆର୍ କହୁଛେଁ। ଆଉ ମତେ ବହୁତଟେ ଘୁମରି ହଉଥିଲା, ଇନା କାହାକେ ନା ହଉଥି, ମତେ ହଉଥିଲା ଘୁମରି। ତ ମିଲ୍କି ଆଇ ଯେନ୍ଟା ଯାକର୍ ଜେଜେମା, ହେ ନାନୀ ଥିଲା ବେଲକେ ନାଇଁ କେଁ ମତେ ମଖେଇ ଦେଇଛନ୍। ମତେ ଏତେ ଘୁମରି ହଉଥିଲା ଯେ ନାଇଁ କହନ। ତ ସେମାନେ କୁଇଲିକେ ଫଟେଇ ଦେଇକରି ନାଇଁ କେଁ ବାଟିକରି ମଖନ୍। ତ ମୁଇଁ ମାଖଲା ଦିନ ମତେ ବିଲକୁଲ ଆର୍ ଘୁମରି ବି ନାଇଁ ହେବାର୍, ବାକି ଇଟା ଛୁଆମାନକୁ ଆର୍ ତାର୍ ବାପାକେ ହେଇଛେ ଘୁମରି। ତ ହେଥିର୍ଲାଗି ଇଟା ମୁଇଁ ଫେର୍ ବାଟୁଛେଁ ଆଉ ଆପଣମାନକୁ ବି ଟିକେ ମୁଇଁ ଭାବିଲି କି ସେୟାର କରିଦେସି ବୋଲିକରି। ଯଦି ଜାନିଛନ୍ ତ ସିଓର କମେଣ୍ଟ ବକ୍ସରେ ବତାବେ। ଆର୍ ଟିକେ ଯେମାନେ ନାଇଁ ଜାନି, ଏନ୍ତା ବାଟିକରି ଟିକେ ମାଖୁନ୍, ବିଲକୁଲ ଆଉ ଘୁମିର୍ ନାଇଁ ହୁଏ ଆଉ ଥଣ୍ଡା ରଖ୍ସି ଦିହିକେ, ଆଉ କେଭେ ବି ନାଇଁ ହୁଏ। ତାର୍ ମାନେ ବିଲକୁଲ ତ ନାଇଁ ହୁଏ, ନାଇଁ ହୁଏ ଇ ବର୍ଷ, ତାପରେ ଆର୍ ବି ଆଗ୍କେ କେଭେ ବି ନାଇଁ ହୁଏ। ଆଉ ଟିକେ ଟିକେ ହେସି, ତାପରେ ଯାଇକି ଛାଡ଼ି ଯାଏସି। ତ ଏତେ ଘୁମରି ହେଇଛେ ଆମର୍ ଘରେ ଛୁଆମାନକୁ ଯେ ନାଇଁ କହନ, ବହୁତଟେ ଘୁମରି ହେଇଛେ। ସବୁବେଲେ ପଙ୍ଖା କୁଲର୍ରେ ଶୁଇଛନ୍, ଅଛନ୍, ଫେର୍ ବି ହେତ୍କିଟେ ଘୁମରି ହେଇଛେ। କେନ୍ ଆଡ଼େ ଫେର୍ ବାହାରବାର୍ ନାଇଁ ଦେଖୁନ୍ ଖରା ତରାକେ, କେନ୍ କାମ୍ ଧନ୍ଦା ନାଇଁ, କିଛି ନାଇଁ। ତ ଚାଲୁନ୍, ଗାଧି ପାଧି ସାରସି, ତାପରେ ମୁଇଁ କଥା ଲାଗୁଛେଁ। ମୁଇଁ ଗାଧିକରି ଆସ୍ଲିନ, ଆଉ ଆଜ୍ ପୂଜା ପାଠ୍ ନାଇଁ କରି, କାଁ ହେଲା କି ପାଏନ୍ ଆସୁଥିଲା କିନି, ତ ଭାବଲି ଜଲ୍ଦି ପାଏନ୍ ଛିନ୍ମି ବୋଲିକରି ଗାଧି ପକାଲି। ଆସ୍ଲା କେ ପାଏନ୍ ହରବରେ ତ ଗାଧି ଗୁଧା ଦେଲି, ତାପରେ ଛିଁ ଟୁଇଁ ଦେଲେ ସମସ୍ତଙ୍କୁ ଆର୍ ଭଲ୍ ନାଇଁ ଲାଗେନ ପୂଜା ପାଠ୍ କରବାର୍ ଲାଗି। ଯଦି ଗାଧି କରି ଯଦି ପୂଜା ଘରକେ ଗଲ ଆର୍ ପୂଜା କଲ ତ ଭଲ୍ ଲାଗ୍ସି, ଆଉ ଗାଧି ସାର୍ବ, ଇଆଡ଼େ ସିଆଡ଼େ ସମସ୍ତଙ୍କୁ ଛିଁ ଦେବ, ତାପରେ ପୂଜା କରି ଗଲେ ଭଲ୍ ନାଇଁ ଲାଗେ। ତ ହେନ୍ତା ହେଲା। ତ ଇଟା ମୁଇଁ ପାଏନ୍ ଛିନ୍ବାର୍କେ ଜଲ୍ଦି ଟିକେ ଗାଧି ପାଧି କରି ଆସ୍ଲା କେ ପାଏନ୍ ବି ବନ୍ଦ ହେଇଗଲା। ଆଉ ଘଣ୍ଟେ ନ ପାଏନ୍ ଦଉଛେ, ପାଏନ୍ ଆଉ ବିଲକୁଲ୍ ନାଇଁ ଦେବାନ। ସବୁଆଡ଼େ ସମସ୍ତେ ମଟର୍ ଲଗଉଛନ୍ କି କାଣା ଯେ କିଜାନେ, ବାକି ଘଣ୍ଟେ ନ ଦଉଛେ, ସେଟା ଫେର୍ ଧୀରେ ଧୀରେ ପାଏନ୍ ଆସୁଛେ ଆମର୍ କଲ୍ରେ। ତ ଆମେ ପାଏନ୍ ଘରଟା ଛିନ୍ଲା ବେଲ୍କେ ନାଇଁ କେଁ ପାଏନ୍ ବନ୍ଦ ହେଇଯାଉଛେ। ତ ଭଲେ କୁଆଁ ଅଛେ ଯେ ନାଇଁ କେଁ କୁଆଁର୍ ପାଏନ୍ ଅହରହ ଚଢୁଛେ ସିଣ୍ଟେକ୍ସକେ, ଦିନ୍କ ଦୁଇଥର ତିନିଥର ଲେଖାନ୍। ଆଉ ଏଥି ଛୁଆ ପିଲା ଗଧା କଞ୍ଚା ସବୁ ହଉଛେ, ଏତେ କରିକିନା ମଜା ଘଷା ସବୁ କୁଆଁ ପାଏନ୍ ଦଉଛେ। ତ ଇଟା କୁଲର୍ରେ ପାଏନ୍ ଭର୍ମି ଯାଉଛେଁ, କୁଆଁ ପାଏନ୍ ବି ଭରି ଦଉଛେଁ। ବାକି ଇ ଟିନ୍ର ଲାଗି ମତେ ଡର୍ ଲାଗୁଛେ କୁଆଁ ପାଏନ୍ ଭରବାର୍କେ, କଣା ହେଇଯାଏସି କିନି କୁଆଁ ପାଏନ୍ ଭରଲେ। ତ ହେଥିର୍ ଲାଗି ଭାବୁଛେଁ କି ଯଦି ବାହାର ଟାଙ୍କିରେ ପାଏନ୍ ଦେଲାନ ବୋଲେ ଟାଙ୍କି ତ ମଇଲା ହେଇଯାଏ, ବାରଟା ନାଇଁ ନେବା, ଏଟା ଭରି ପକାମି ବୋଲିକରି। ଦେଖ୍ମି କେନ୍ତା କେନ୍ତା ହେଇଛେ। ପହେଲା ତ ମୁଇଁ ଚାହା ଟିକେ ବସେଇଛେଁ, କାଲି ଶନିବାରଟା ଗୁରସ୍ ନାଇଁ ପିଇ, ତ ସେ ଗୁରସ୍ ମୋର୍ ଅଛେ, ଛୁଆମାନେ ସମସ୍ତେ ହର୍ଲିକ୍ସ ମିଶେଇକରି ପିଇଛନ୍, ଫାଡ଼ିଛନ୍ ଟା ହର୍ଲିକ୍ସ ପଡ଼ିଛେ। ଦେଖୁନ୍ 5 ଟଙ୍କିଆଟା, ଆଗ 5 ଟଙ୍କିଆଟା ଗିଡ଼ିଟେ ପକେଟ୍ ଦଉଥିଲା, ବାକି ଇହାଦେ ଦେଖୁନ୍ ଲମ୍ବା ହେଇଛେ ଟିକେ ନୁ ଆଉ ଟିକେ ନୁ ରହୁଛେ। ତ ଦୁଇ ଲୋକ ତାକର୍ ଦୁଇଠି ମିଶେଇକରି ପିଇଛନ୍। ଆଉ ମୋର୍ଟା ଥିଲା ଯେ ମୁଇଁ ହେଟାକେ ଚାହା ବନଉଛେଁ, ଗୁରସ୍ ଚାହା ଟିକେ। ତ ଚାଲୁନ୍, ଯାହା କିଛି ହେବା ଆଜି ଆପଣମାନଙ୍କର ସାଙ୍ଗେ ଟିକେ ରହିଛେ ସେୟାର କରିମି। ଆଉ କିଛି ତ ରେସିପି ଦେଇ ନାଇଁ ପାରବା, ବାକି ଯାହା ହଉଛେ ଡେଲି ରୁଟିନ୍ ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରୁଛେଁ। ଆପଣମାନଙ୍କର ଟିକେ ସପୋର୍ଟ ଦରକାର, ଭଲ ପାଇବା ଦରକାର, ଆଉ ସବୁବେଲେ ଟିକେ ସପୋର୍ଟ କରୁନ୍ ଆର୍ ଭିଡ଼ିଓକେ ଟିକେ ଫୁଲ୍ ୱାଚ୍ କରୁନ୍। ତ ଚାଲୁନ୍। ତ ଇଟା ଦେଖୁନ୍, ମିଲ୍କି ଇନେ ଠିଆଡ଼ିଛେ, କାଣା ଗୁଟେ କହୁଛେ ମତେ। ଏଟା ଦେଖୁନ୍, ମୁଇଁ କୁନ୍ଦ୍ରୁକେ ବସେଇ ଦେଇଛେଁ। ଆଜି ଭାବଲି କି କୁନ୍ଦ୍ରୁ ବେସାର୍ କରି ପକାମି ବୋଲି ଭାବିଥିଲି, କୁନ୍ଦ୍ରୁର ଭଜା କରମି ବୋଲିକିରି, ବାକି ନାଇଁ ହୁଏନ, ପାଚଲାଟା ବାହାରଲା, ତ ହେଟାକେ ମୁଇଁ ଫିକିଦେଲି। ଆଉ ଗୁଟେ ଗୁଟେ ଦେଇଛେଁ, ଆଉ ପାଚଲାଟା ଦେଲେ ବି ନିକେଁ ପାତଲଘଣ୍ଟା ଦିଆ ନାଇଁ ପଡ଼େ। ତ ଏଟା ଦେଖୁନ୍, ଟିକେ ଭାଜି ହେଲା ପରେ ମୁଇଁ ପୁରା ଭଲ୍ କରି ଭାଜିଛେଁ କୁନ୍ଦ୍ରୁକେ, ନାଇଁ ହେଲେ ତ କୁନ୍ଦ୍ରୁ ଟିକେ ତା କର୍ସି ଟିକେ ଟାଣ୍ ରହିକି ନିକେଁ ଭଲ୍ ନାଇଁ ଲାଗେ ଖାଇବାର୍କେ। ତ ହେଟା ଦେଖୁନ୍, ପୁରା ଭଲ୍ କରି ଭାଜିଛେଁ। ଆଉ ଏଟା ମୁଇଁ ବାଟ୍ଲା ବେସାର୍ ଦେଇଦେଇଛେଁ, ଟିକେ ହଲ୍ଦି ଆଉ ଟିକେ ମିର୍ଚା ଗୁଣ୍ଡ ଆର୍ ଟିକେ ନୁନ୍ ଦେଇଛେଁ। ଆଉ ଏଥି ପାତଲ୍ଘଣ୍ଟା ନାଇଁ ଦେଇ, କାଏଁଥିର୍ ଲାଗି କି ପାଚଲା କୁନ୍ଦ୍ରୁ ଅଛେ କିନି ତ ଖଟା କର୍ବା, ହେଥିର୍ ଲାଗି ବୋଲିକି ମୁଇଁ ପାତଲ୍ଘଣ୍ଟା ନାଇଁ ଦେଇ। ଆଉ ଦେଖୁନ୍, କୁନ୍ଦ୍ରୁ ବେସାର୍ ମୁଇଁ କରି ପକାଲି। ଆଉ କୁନ୍ଦ୍ରୁକେ ଯଦି ନାଇଁ କେଁ ଏନ୍ତା କରି ରାନ୍ଧ୍ବ ତ ପୁରା ଛୋଟ୍ ଛୋଟ୍ ଝୁରି ଯେନ୍ତା ଲାଗ୍ସି ନାଇଁ କେଁ ଖାଏଲେ, ଯେନ୍ମାନେ ଖାଇଛନ୍ ସେମାନେ ଜାନିଥିବେ। ମୁଇଁ ତ ଖାଇଛେଁ ଆଗରୁ, ହେଥିର୍ ଲାଗି ମୁଇଁ କହୁଛେଁ। ବାକି ଏନ୍ତା କରି ମୁଇଁ ସବୁ ଜିନିଷ୍କେ ରାନ୍ଧ୍ସି, ଯେନ୍ତା କି ମୁଇଁ ଝୁରି ରାନ୍ଧ୍ସି ନାଇଁ କେଁ ଛୋଟ୍ ଛୋଟ୍ ଝୁରି, ତାର୍ ଟେଷ୍ଟ ଯେନ୍ତା ଗୁଟେ ଆଏସି, ଖାଲି ଅଏଁସା ବାସନାକେ ଛାଡ଼ିଦେଲେ। ତ ଆମେ ଇ ତୁନ୍ ଶାଗ୍ ପନିପରିବାରେ ବି ନାଇଁ କେଁ ହେନ୍ତା ଟେଷ୍ଟ ଆନିପାର୍ମା। ତ ହେଥିର୍ ଲାଗି ମୁଇଁ ହେନ୍ତା କର୍ସି। ଗୁଆଁସେମି ଗୁଟି, ଝୁନଗା ଗୁଟି, କୁନ୍ଦ୍ରୁ ଗୁଟି ପୁରା ଏନ୍ତା ଭଲ୍ କରି ଭାଜ୍ବ, ତାପରେ ଯଦି ଦେବ ତ ଭଲ୍ ଲାଗ୍ସି। ତ ଚାଲୁନ୍, ମୁଇଁ ଗୁଟେ ପତର୍ ଆନି ଯିମି ଇହାଚିନି। ଆଉ ନାଇଁ କେଁ ବେସାର୍ ଦେଲେ ମତେ ପତର୍ ଟିକେ ଦେଲେ ଭଲ୍ ଲାଗ୍ସି, ବାକି ପତର୍ ମୁଇଁ ନାଇଁ ଦେଇ, ବେସାର୍ ଦେଇକିରି ବସେଇ ଦେଇଛେଁ କୁନ୍ଦ୍ରୁକେ। ଆଉ କୁନ୍ଦ୍ରୁକେ ଭାଜ୍ମି ବୋଲୁଥିଲି, ବାକି ଦେଖିଲି ଯେ ନାଇଁ କେଁ ବେଶୀ ଟିକେ ପାଚି ଯାଇଛେ, ତ ହେଥିର୍ ଲାଗି କୁନ୍ଦ୍ରୁ ବେସାର୍ କରି ପକାଲି। ତ ଦେଖୁନ୍, କେତେ କାଠ୍ ଗଦେଇଛନ୍ ଯେ ବଙ୍ଗାଲୀମାନେ, ଦେଖୁନ୍ କେତେ କାଠ୍। ଆମେ ଇନେ ଗଦେଇଛୁଁ କିନି, ବଡ଼୍ ବଡ଼୍ ଗଣ୍ଡି ଦୁଇଟା ନେଇଗଲେ ଆର୍ ଆମକୁ କହେଲେ କି ତମେ ଯେବେ ରାନ୍ଧ୍ବ କି କାଠ୍ ଦୁଇ ଖଣ୍ଡ ନେବ ବୋଲିକରି। ବାକି ଆମେ କେନ ଚୁଲ୍ ଜାଲୁଛୁଁ ଯେ କାଠ୍ ନେମୁ? ଚୁଲ୍ ଚୁଲା ଜାଲ୍ଲେ ଦରକାର୍ ପଡ଼ଲେ ମୁଇଁ ନେଇଯାଏସିଁ, ଭାତ୍ ନାଇଁ ହେଇପାରଲେ। ତ ଏଟା ଦେଖୁନ୍, ପତର୍ କେନ୍ତା ହେଇଛେ, ପତର୍ ଅବସ୍ଥା ନିନ, କେନ୍ତା ଦିଶୁଛେ ପୁରା, କେନ୍ ପତର୍ ଆର୍ ଫ୍ରେଶ୍ ନିନ କି ତାଜା ନିନ, ପୁରା ହେନ୍ତା ହେଇଛେ, ସବୁ ଝୁମରେଇ ଯାଇଛେ। ତ ଇ ଗଛୁ ନାଇଁ ନିଏ ବୋଲି ଭାବୁଛେଁ, ସେ ଗଛକେ ଯାଏସିଁ, ହେଟା ଟିକେ ପାଏନ୍ ପଡୁଛେ କିନି, ନଡ଼ିଆ ଗଛ ତଲର୍ ପତର୍, ତ ହେଥିର୍ ଲାଗି ହେନ୍କେ ଟିକେ ଯାଏସିଁ ମୁଇଁ। ଆଉ ମତେ ଭଲ୍ ଲାଗ୍ସି ବେସାର୍ରେ, ବେସାର୍ ତୁନ୍ ଜାଣା ବି ରାନ୍ଧ୍ଲେ ନାଇଁ କେଁ ପତର୍ ଟିକେ ଦେଲେ ଭଲ୍ ଲାଗ୍ସି। ତ ଚାଲୁନ୍, ଇନୁ ପତର୍ ଯୁଡ଼େ ନେମା। ଇନ ବି ଏନ୍ତା ହେଇଛେ, ଦେଖୁନ୍ କେନ୍ତା ହେଇଛେ ଯେ ଗଛ୍। ବାକି ଇ ପତର୍ ନାଇଁ କେଁ ଭଲ୍ ଲାଗ୍ସି, ବାସ୍ନା ଦେସି ତା। ଆଉ ହେ ଗଛଟା ନାଇଁ ଦିଏ, ହେତେ ବାସ୍ନା ନାଇଁ ଦିଏ। ତ ଚାଲ, ଯୁଡ଼େ ତୁଲ୍ମା। ତ ଏଟା ପତର୍ ଏତ୍କି ନ ପକାମି, ଏତ୍କି ଦେଲେ ବି କାଫି ହେଇଯିବା, ଭଲ୍ ଲାଗ୍ବା। ବାପରେ, ଯେନ୍ ଖରା କରୁଛେ ନାଇଁ କହନ। କାଲି ରାତି ବର୍ଷାଟେ ହେଲା ବାକି ନାଇଁ କେଁ ଟିକେ କମ୍ କମ୍ ବର୍ଷିଲା। ହେଥିର୍ ଲାଗି ପତର୍ ଟିକେ ନେଇଯାଇଥିଲି, ପତର୍ ନାଇଁ ଦେଇ, ବେସାର୍ ଦେଇ ବୋଲି। ସବୁ ଝୁମରେଇ ଯାଇଛେ ଗୋ। ନାନୀ ଏକାଦଶୀ କରିଛନ୍। ତ ବେଶୀ ତ ପାଏନ୍ ଦେଲେ ଭଲ୍ ନାଇଁ ଲାଗେ କୁନ୍ଦ୍ରୁ ବେସାର୍ରେ, ତ ମୁଇଁ ଟିକେ ନ ପାଏନ୍ ଦେଇଦେଲି, ଯେନ୍ଟା କି ବେସାର୍ ଟିକେ ବାସ୍ନା ଯିବା ବୋଲିକିରି। ବେସାର୍ ଇ କୁନ୍ଦ୍ରୁକେ ମୁଇଁ ନାଇଁ ଅଲଗେଇ ଦେଖିଲେ, ତ କୁନ୍ଦ୍ରୁ ଭାଜିଦେଲି, ତାର୍ ଉପରେ ମୁଇଁ ବେସାର୍କେ ଦେଇଦେଲି। ମୁଇଁ ସବୁ ପନିପରିବା ରାନ୍ଧ୍ଲେ ହେନ୍ତା କର୍ସି, ଯେନ୍ଟା କି ଭେଣ୍ଡି ବେସାର୍ ଥିବା କି ଝୁନଗା ବେସାର୍ ଥିବା, ହେନ୍ତା ଏକା କର୍ସି। ବେଶୀ ଟିକେ ତେଲ୍ ଦେଇକରି ତାପରେ ମୁଇଁ ରାନ୍ଧି ଦେସି ଥୋରେଇକି ଦେଇକରି। ତ ଏଟା ଦେଖୁନ୍, ଶୁଖିଗଲାନ, ଚାରିଆଡ଼େ ଦେଖୁନ୍ ପାଏନ୍ ନେନ। ତ ଇଟା ହଉଛେ ଯେନ୍ତା ଝୁରି ପୁର୍ଗା ଯେନ୍ତା ହେସି ନାଇଁ କେଁ, କୁନ୍ଦ୍ରୁ ବେସାର୍ଟା ବି ପୁରା ହେନ୍ତା ଟେଷ୍ଟ ଏକା ଲାଗ୍ସି। ବେଶୀ ପାଏନ୍ ନାଇଁ ଦେବେ, ପାଏନ୍ ଦେଲେ ଗଲାନ, ତାର୍ ଟେଷ୍ଟ ଆଉ ନାଇଁ ରହେନ। ତ ଦେଖୁନ୍, ଆର୍ ଯେନ୍ମାନେ ଚାହେଁବେ ଯଦି ଖଟା ଖାଉଛନ୍ ତ ଆମୁଲ୍ ଟିକେ ଦେଇଦେବେ, ଖାଏବେ, ପାତଲ୍ଘଣ୍ଟା ବି ଦେଲେ ଚଲ୍ବା। ବାକି ମୁଇଁ ବେଶୀ ଟିକେ ତାମାନେ ପାଚଲାଟା ଥିଲା କିନି, ତ ହେଥିର୍ ଲାଗି ମୁଇଁ ନାଇଁ ଦେଇ। ତ ଦେଖୁନ୍, କେନ୍ତା ବଢ଼ିଆ ହେଇକିରି ମୋର୍ ତୁନ୍ଟା ହେଇଗଲାନ। ତ ଚାଲୁନ୍, ଖୁଆ ପିଆ କରିସାରୁନ୍, କଥା ଲାଗୁଛେଁ। ତ ଇଟା ଦେଖୁନ୍, ସନ୍ଧ୍ୟା ଟାଇମ୍, ତାପରେ ଏତେ ହାବା ପବନ ମାରୁଛେ ନାଇଁ କହନ, ବହୁତ୍ ରେ ଧୁକା ଗଡ୍ଡି ଆସ୍ଲାନ। ଆଉ ଆମର୍ ଇନେ ତାଲ୍ ବଡାଟେ ଉଡ଼ିକରି ନାଇଁ କେଁ ପୁରା ରୋଡ୍କେ ପଲେଇଗଲା, ସେଫାଲ ରୋଡ୍କେ ପଲେଇଗଲା। ସବୁ ଇ ତାଲ୍ ବଡା ବସି ନଡ଼ିଆ ବଡା ସବୁ ଇନେ ପଡ୍ସି, ବାକି ଏତେ ଜୋରସେ ଦେଖୁନ୍ ହେଟା ଉଡ଼ିକିରି ଗଲା ଯେ ନାଇଁ କେଁ ସେଫାଲକେ ପଲେଇଗଲା। ରୋଡେ ଯେ ଯାଉଥିବା ତାର୍ ଦିହେଁ ପୁରା ବାଜ୍ବା। ତ ହେନ୍ତା ହଉଛେ। ନଡ଼ିଆ ଗଛକେ କାଟ୍ମୁ ବୋଲଛୁଁ, ବାକି କାଟ୍ଲେ ଫେର୍ ଭଲ୍ ନାଇଁ ବୋଲିକରି ବି ନାଇଁ କାଟ୍ବାର୍। ତ ଦେଖୁନ୍, କେନ୍ତା ହାବା ପବନ ହେଲାନ, ଏଇଟା ପୁରା 4 ବଜେରୁ ଏନ୍ତା କଲାନ। ତ ମତେ ନିଆଁ ଜାଲିକି ସବୁ କରା ପଡ଼ବା, କାଏଁଥିର୍ ଲାଗି ଭିତର୍ ପୁରା ଅନ୍ଧାର୍ ହେଇଛେ ରନ୍ଧା ଘର୍, ତ ହେଥିର୍ ଲାଗି ମତେ ଭଲ୍ ନାଇଁ ଲାଗେ। ଅନ୍ଧାର୍ ହେଇଥିବା ଯଦି ରାନ୍ଧବ ତ ଟାଇମ୍ ହେବା, ତ ହେଥିର୍ ଲାଗି ମୁଇଁ ଇଟଲା ଚୁଲ୍ହା ବନାମି। ପହେଲା ତ କପଡ଼ା ଉଲିମି। ଦେଖୁନ୍, କପଡ଼ା ଉଲି ଯାଇ ନାଇଁ ପାରଲିନ, ବହୁତ୍ ରେ ହାବା ମାରୁଛେ। ଡରେ ନାଇଁ ଯାଇ ଖପର୍ କି ଇଟା ବଡା ପଡ଼ବା ବୋଲିକି, ବାକି ଦେଖୁନ୍, ସତେ ବଡା ପଡ଼ଲା ଆଉ ସାଡ଼କେ ଗଲା। ତ ଏଇଟା ମୁଇଁ ଧାଇଁ ଧାଇଁ ଗଲି, ତାପରେ ଏଇଟା ମୁଇଁ କପଡ଼ାକେ ଉଲି ଆନମି, ତାପରେ ମୁଇଁ ରନ୍ଧା ବଢ଼ାଟା ଷ୍ଟାର୍ଟ କରମି। ତ ଏନ୍ତା ମସ୍ତ ହାବା ମାରୁଛେ, କେନ୍ ଆଡ଼େ ବର୍ଷା ବି ହେଇଦେଲାନ। ଆଉ ହେନ୍ତା ତ ଭୁରେ ଭୁରେ କାଲି ପକାଲା, ଆଜି ବାକି କେନ୍ତା ହେବା କି ଜାନେ। ବର୍ଷା ଭଲସେ ହେବା ବୋଲେ ତ ଲାଇଟ୍ ତ କାଟିଦେଲାନ, ଭଲସେ ହେଲା ଟିକେ ଭଲ୍ ଲାଗ୍ବା ଟିକେ, ନାଇଁ ହେଲେ ତ ନାଇଁ କହନ ଯେନ୍ତା ଲାଗୁଛେ ଯେ। ଆଉ ଇଟା ଦେଖୁନ୍, ମୁଇଁ ଦେଖୁଛେଁ ଭାଏଲ୍ ଖପର୍ କପରା ପଡ଼ବା ବୋଲିକରି। ଆଉ ଇଟା ମୁଇଁ ତ କପଡ଼ା କପଡ଼ି ଉଲିକରି, ଏତେ କାଇ ବି ହେଇଛନ୍ ନାଇଁ କହନ, ଏତେ ହାବା ପବନ ମାରିକରି ବି ନାଇଁ କେଁ କାଇ ପୁରା ପିକ୍ ହେଇଯାଇଛନ୍। କେତେ ବେଲ୍ ହେଲେ ସୁଖାବ? ପୁରା ବେଲ୍ ବୁଡ଼ା ତକ୍ କପଡ଼ା ସୁକୁଥୁସି, ଭାଏଲ୍ କାଇ ଗଲେ ଆନମି ବୋଲିକରି, ବାକି କେତେବେଲେ ସେ କାଇ ନାଇଁ ଯିବାନ। ଆଉ ଖାଲି ସବୁଆଡ଼େ ଚାବି ପକଉଛନ୍। ମାୟା ବି ହେନ୍ତା ଗୁଟେ ଗୁଟେ ଇହାଚିନି ହେଇଛେ କିନି, ତ ସେ ମାୟା ପୁରା ଖଣ୍ଡ ମଧୁର କରୁଛେ। ତ ଏଇଟା ଦେଖୁନ୍, ଉପରକେ ଦେଖିଛେ ମାୟା ଅଛେ କାଁ ବୋଲିକରି। ମାୟା ମାନେ ଟିକେ ହୁର୍ ହାର୍ କଲେ କେଁ ମାୟା ବି ଭଟ୍ ଭାଟ୍ ପଡୁଛେ। ଆର୍ ସମସ୍ତେ ଯାକ ଇନା ଏଇଟା ବସିଛୁଁ, ମସ୍ତ ହାବା ମାରୁଛେ, ପୁରା ଖଟ୍ ଖୁଟା ପାରିକରି ଇନା ବସିଛୁଁ। ଆଉ ତାପରେ ମୁଇଁ ରନ୍ଧା ବଢ଼ାଟା କରମି। ତ ଦେଖୁନ୍, ନାନୀ ଘରେ ସମସ୍ତେ ପୁରା ବସିଛନ୍। ଆଉ ଇନେ ଏଇଟା ବଙ୍ଗାଲୀ ଘରେ ଯେନ୍ ରହୁଛନ୍ ନିକା, ଘର୍ ଭଡ଼ା ଯେନ୍ଟା ନେଇଛନ୍ ଖପର୍ ଘରଟା, ସେମାନେ ତ ଛାଇଁ ଦେମୁ ବୋଇଲେ, ବାକି ଛାଇଁ ଫେର୍ ନାଇଁ ଜାନୁ ବୋଲଛନ୍। ତ ଇନେ ସେ ପିଲାଟା ଉପରକେ ଚଢ଼ିକରି ନିକା ଜରି ଦରି ଯେନ୍ଟା ମିଲିଛେ କଲାଟା ନିକା, ହେଟାକେ ସେ ଛାଉଁଛେ ଉପରକେ ଚଢ଼ିକରି। ତ ତାହାକେ ଭଲ୍ କରି କହୁଛନ୍, ଯଦି ଖପର୍ ମାରବୁ ବଲେ ସବୁ ଗଦେଇ ହେଇଯିବା ବୋଲିକିରି। ହେନେ ଆର୍ କିଛି ହିଁ ନାଇଁନ, କାନ୍ଥି ସବୁ ବରକସ୍ ହେଇଛେ, ବାକି ଖପର୍‌କେ ଆମକୁ ଛୁଆଁବାର୍ ଅଛେ, ସେଟା ବି ବହୁତ୍ ଟଙ୍କା ଖର୍ଚ୍ଚା ଲାଗ୍ବା। ବହୁତ୍‌ଟେ ଘର୍ ଅଛେ ଭିତରେ ଭିତରେ, ହେନ୍ତା ଘରେ ବଖରେ ଅଧେ ନାଇଁନ। ତ ଚାଲୁନ୍, ଆଜି ଭିଡିଓଟା କେନ୍ତା ଲାଗଲା ଯେ ବତାବେ। ଯଦି ଭିଡିଓ ଟିକେ ବି ଭଲ୍ ଲାଗଲା ତ ଲାଇକ୍‌ଟେ କରିଦେବେ। ଯେନ୍‌ମାନେ ଚ୍ୟାନେଲ୍‌ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍‌ଟେ କରବେ, ସପୋର୍ଟ ବି ଟିକେ କରବେ, ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ। ତ ଏଇଟା ଦେଖୁନ୍ କେନ୍ତା ଢାପୁଛେ ଯେ, ତ ଭଲ୍ କରି ଯା ଆସ୍ ବୋଲଛନ୍, ନାନୀ ରଡୁଛନ୍, ବାକି ହେମାନେ କେନ ଥୋଡ଼େ ନା ଦେଖିବେ କେଁ? ନିଜର୍ ଘର୍ ଦୁଆର୍ ନିଜେ ସିନେ ଭଲ୍ କରି ରଖବ, ବାକି ହେମାନଙ୍କର କାଏଁ ଯାଉଛେ? ଦେଖୁନ୍, ରହେବେ ରହେବେ ଆର୍ ପଲାବେ ପୁରା ଧସ୍କିବା ତକ୍। ଉପରକେ ଯାଇକି ସବୁ ମାଡ଼ି ଟୁଡ଼ି କରି ଢାପି ଢୁପା ଦଉଛନ୍, ଘରଟା ପୁରା ବେକାର୍ ହେଇଗଲାନ। ଘରକେ ଦେଖଲେ ଏକା ଖରାପ୍ ଲାଗି ଯାଏସି, କେତେ ବରକସ୍ ବରକସ୍ କାନ୍ଥି ଆଗରର୍ ସବୁ ଦୁଆର୍ ବନ୍ଦ କବାଟ୍ ମାନେ ଅଛେ, ବାକି ଟିକେ ଟିକେ କର୍ ଲାଗି ବୋଲିକିରି ପଏସା ଯେନ୍ ମାସ୍‌କେ ମାସ୍ ଦରମା ଯେ ନାଇଁ ଦେବା ତାହାକେ ନି ରଖମି ବଲସି, ହେଥିର୍ ଲାଗି। ତ ଇନେ ରଖୁଛେଁ, ଦେଖାମା ନେକ୍ସଟ ଭିଡିଓକେ। ଜୁହାର, ଜୟ ମା ସମଲେଇ, ଗୁଡ୍ ନାଇଟ୍।